ହ୍ୟାଲୋ ଏଭ୍ରିୱାନ୍, ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ସମସ୍ତେ ବହୁତ ଭଲ ଅଛୁଁ। ତ ଏଇଟା ଦେଖୁନ୍, ଦାଦାର ସ୍କୁଲନୁ ଫିରୁନ୍ ଫିରୁନ୍ ରାତି ହେଇଯାଇଥିଲା। ତ ସମ୍ବଲପୁର ଆଡ଼ୁ ଆମେ ଯାଇଥିଲୁ, ତ ଆସ୍ଲା ବେଲେ ଭାବଲୁ କି ସମଲେଇ ମାଙ୍କର ଦର୍ଶନ କରିକି ଯିମୁ ବୋଲି। ତ ଏଇଟା ଦେଖୁନ୍, ଗାଡ଼ି ପାର୍କିଂ କରିଦେଲୁନ ଏଇଟା। ଆଉ ବହୁତ ବଡ଼ ଏରିଆ ଅଛି। ଆଉ ଏଇଟା ନୂଆ ନୂଆ ବନା ହେଇଛେ ବହୁତ ସୁନ୍ଦର କରିକି। ଏଇଟା ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ଆସିଛେ ନୂଆ ବନା ହେଲା ଉତାରୁ। ଆଗରୁ ତ ଆସିଥିଲି ବହୁତ ଥର, ହେଲେ ଏଇଟା ନ୍ୟୁ ମଡିଫାଏ ହେଇଛେ, ବହୁତ ବଢ଼ିଆ ଲାଗୁଛେ ଏରିଆଟା, ଲାଇଟିଂ ସବୁଆଡ଼େ ପୁରା। ଦେଖୁନ୍, ଆଉ ବହୁତ ସୁନ୍ଦର ଦିଶୁଛେ, ସବୁଆଡ଼େ ପୁରା ଚମକି ଯାଉଛେ। ତ ଏଇଟା ଗାଡ଼ି ପାର୍କିଂ କରିକି ବାହାରି ପଡ଼ଲୁନ ଯିବାର୍ ଲାଗି ଭିତରକେ ଦର୍ଶନ କରବାର୍ ଲାଗି। ତ ଦର୍ଶନ କରବାର୍ ଲାଗି ତ ବହୁତ ଭିଡ଼ ଥିଲା, କେତେ ଲମ୍ବା ଲାଇନ୍ ଲାଗିଛନ୍ ପୁରା। ଆଘୁ ସମଲେଇ ମନ୍ଦିରେ ଭିଡ଼ ହଉଥିଲେ ଯେ ଏତେ ଭିଡ଼ ନାଇଁ ହଉଥେ। ଏଇଟା ନ୍ୟୁ ତାମାନେ ବନା ହେଲା ବେଲେ ଯେତେ ଭିଡ଼ ହଉଛେ ଯେ ନାଇଁ କୁହନ, ବହୁତ ଭିଡ଼। ସେ ପୁରୀ ଜଗନ୍ନାଥ ଧାମକେ ଯେନ୍ତା ଯାଉଛନ୍ ଭିଡ଼ ହେନ୍ତା ଲାଗିଛେ ଇନୁ। ଲାଇନ୍ ଲମ୍ବା ତାର୍ ମାନେ ପଡୁଛେ ଭଗବାନଙ୍କୁ ଦର୍ଶନ କରବାର୍ ଲାଗି। ଆଉ ଇ ଜାଗା, ଇ ପଏଣ୍ଟଟା ଦେଖୁନ୍, ସମସ୍ତେ ରିଲ୍ସ ବନାସନ୍ ସମ୍ବଲପୁରୀ, ଆଉ ଇହାଦେ ବି ରିଲ୍ସ ବନଉଛନ୍ ଦେଖୁନ୍ ସମସ୍ତେ। ହେ ପଏଣ୍ଟ ତାର୍ ମାନେ ବହୁତ ଫେମସ୍ ହେଇଯାଇଛେ ସମଲେଇ ମନ୍ଦିରର। ଆଉ ଏଇଟା ଦେଖୁନ୍, ମନ୍ଦିର ଭିତରକେ ଆମେ ଯାଉଛୁଁ। ଦେଖୁନ୍ ଏଇଟା କେନ୍ତା ରିଲ୍ସ ବନଉଛନ୍ ଯେ ସବୁ ପିଲାମାନେ।